ହ୍ୟାଲୋ ଗାଇସ୍, ମୁଇଁ ରୋହିତ। ତ ଆଜିରର୍ ଭିଡିଓରେ ମୁଇଁ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆମର୍ ଝାରସୁଗୁଡ଼ାର ଶୁକୁର ବଜାରରେ ଆମେ କାକାଣା ପନିପରିବା ଘିନଲୁ, ଇ ବ୍ଲଗ୍‌ରେ ତମେ ଜାନିପାରବ। ତ ପହେଲାରୁ ଶେଷ ତକ୍ ବ୍ଲଗ୍ ଭିଡିଓକେ ଦେଖୁଥ। ଆଜି ମେ 17, 2026 ରବିବାର ଦିନ ମୁଇଁ ଅର୍ ମୋର୍ ମା ଶୁକୁର ବଜାରକେ ପନିପରିବା ଘିନବାର୍‌କେ ବାହାରିଲୁଁ। ଆମର୍ ଝାରସୁଗୁଡ଼ାର ଶୁକୁର ବଜାରରେ ତାଜା ପନିପରିବା କମ୍ ଦାମରେ ମିଲସି, ହେଥିର୍ଲାଗି ସହରର୍ ପ୍ରାୟ ଲୋକମାନେ ଇ ଶୁକୁର ବଜାରକେ ଶାଗ୍ ତୁନ୍ ଘିନବାର୍‌କେ ଆଏସନ୍। ତ ଆମେ ବି ଆମର୍ ଘରର୍ ଶାଗ୍ ତୁନ୍ ପ୍ରାୟ ଇ ବଜାରୁକା ହିଁ ନେସୁଁ। ରାସ୍ତାରେ ଯାଉଥିଲା ବେଲେ ଭୁଜନି ଆଡ଼େ ଗୁଟେ ମାଏଝିଟେ ତାଜା କୁନ୍ଦ୍ରୁ ବସେଇଥିଲା। ତ ମୋର୍ ମା 1 କେଜି କୁନ୍ଦ୍ରୁ ଘିନଲେ। ତାପରେ ଆଉ ଆଗଦି ପଲାଲୁଁ ଆଉ ତାଜା ପନିପରିବା ଘିନବାର୍‌କେ ବାହାରଲୁଁ। ରାସ୍ତାରେ ଗଲା ବେଲେ ଷ୍ଟଲ୍ ମାନକେ ଏନ୍ତେ କଦେଲ୍ ଆଉ ଫ୍ରେଶ୍ ଫ୍ରେଶ୍ ଲିଚି ମାନେ ବସେଇଥିଲେ। ଟିକେ ଦୂରକେ ଆଗକେ ଗଲା ବେଲେ ଆମେ ଦେଖବାର୍‌କେ ପାଏଲୁଁ ତାଜା ତାଜା ଆଉ ମୋଟା ମୋଟା ପୁଟଲ୍। ତ ଆମେ 1 କେଜି ପୁଟଲ୍ ବି ଘିନି ପକାଲୁଁ। ମୋର୍ ମା ଭଲ୍ ଭଲ୍‌ଟା ପୁଟଲ୍ ମାନେ ବାଛଲେ। 1 କିଲୋ ପୁଟଲ୍ ଘିନି ସାରଲା ପରେ ଆମେ ଆଗଦି ଗଲୁଁ ଆଉ 1 କେଜି ଭେଣି ବି ଘିନଲୁଁ। ବର୍ତ୍ତମାନ ଶୁକୁର ବଜାରଟା ଝାରସୁଗୁଡ଼ା ଜଙ୍କସନ୍‌ର ଡେବ୍ରି ଆଡ଼େ ବସୁଛେ। ଇଖେନ୍ ତ ବାଉଣ୍ଡ୍ରି ଦିଆ ନିଆ ହୁଏ, ହେଥିର୍ ଲାଗି ପ୍ଲାଟଫର୍ମ ଉପରେ ବି କେତେ ଲୋକ୍ ବଜାର ବସାସନ୍। ତାପରେ ଆଗକେ ଗଲୁଁ ଆଉ ଦୁଇଟା ଭଲ୍ ଭଲ୍ ତାଜା ଲାଉ ଘିନଲୁଁ। ଆଗ୍ ଆଡ଼େ ଧୂପ୍ ବାଇଗନ୍ 40 ଟଙ୍କାରେ କେଜି ବିକୁଥିଲେ, ତ ମୋର୍ ମା ଦେଖଲେ ଆଉ ଆମେ 1 କେଜି ବାଇଗନ୍ ବି ଘିନି ପକାଲୁଁ। ଖରା ମାସେ ଲେମ୍ବୁର ଦାମ୍ ତ ବଢ଼ିଯିସି, ତ ଆମେ 20 ଟଙ୍କା ଦେଇକିନା ପାଞ୍ଚଟା ଲେମ୍ବୁ ଘିନଲୁଁ। ତାପରେ ମୁଇଁ ଆଉ ମୋର୍ ମା ଆଗଦି ଆଗଦି ବଢ଼ତେଲ୍ ଗଲୁଁ। ବଜାରଟା ପୁରା ରେଲୱେ ଷ୍ଟେସନ୍ ପାଖାପାଖି ତକ୍ ବସିଥିଲା, ତ ଆମେ ସବୁଆଡ଼େ ବୁଲାବୁଲି କରୁଥିଲୁଁ ଆଉ ତାଜା ପନିପରିବା ଘିନୁଥିଲୁଁ। ଗୁଟେ ଜାଗାରେ ଲାଲ୍ ଶୁଖା ମିର୍ଚା ବସେଇଥିଲା, ତ ପାଏ ଶୁଖା ମିର୍ଚା ଘିନଲୁଁ। ତାପରେ ଆଗଦି ବଢ଼ଲୁଁ। ଇନେକା କେତେଟା ଗଛ୍ ମାନେ ଅଛେ, ତ ଏଇ ଗଛର ଛାଇ ମାନେ ବାମରାର ଲୋକମାନେ ତାକର୍ ବାମରାରୁ ତାଜା ପନିପରିବା ଆନିକିନା ଇନେ ବସାସନ୍। ତ ଇନେ ଏବେ ବୁଲାବୁଲି କଲୁଁ ଆଉ ଆମର୍ ମନପସନ୍ଦର ତାଜା ପନିପରିବା ଘିନବାର୍‌କେ ଚେଷ୍ଟା କଲୁଁ। ଆମର୍ ଘରେ 2 କେଜି ଲେତି ପଡ଼ିଛେ, ହେଥିର୍ ଲାଗି ଲେତି ନି ଘିନଲୁଁ। ତ ବଜାରେ କା ଇ ଜଙ୍ଗଲି ଶାଗ୍ ବି ବସାଲା ହେଇଥିଲା, ତ ଗେଛେକେ 10 ଟଙ୍କା କହୁଥିଲେ, ଦୁଇ ଗେଛା ଘିନଲୁଁ। ତାପରେ ମୋର୍ ମାର ମନପସନ୍ଦ ଗୁଆଁସେମି 1 କେଜି ଘିନଲୁଁ। ଝୁନଗା ଶସ୍ତାରେ ବିକୁଥିଲେ, କେଜି 20 ଟଙ୍କାରେ ବିକୁଥିଲେ, ତ 1 କେଜି ଝୁନଗା ତାଜାଟା ବାଛିକିନା ଆମେ ଘିନି ପକାଲୁଁ। ଇ ଝୁନଗା ବାଲି ମାଖନ୍ ବି ବସିଥିଲା, ତ 1 କେଜି ମାଖନ୍ ବି ତାନୁ ଘିନି ପକାଲୁଁ। ଆଗ୍ ଆଡ଼େ ବଢ଼ଲୁଁ। ତାପରେ ଡେବ୍ରି ଆଡ଼େ ଗୁଟେ ବିହାରୀ ଲୋକଟେ ତାଜା ତାଜା ଲାଲ୍ ଲାଲ୍‌ଟା ଟମାଟର ବସେଇଥିଲା, ତ ଆମେ 1 କେଜି ଟମାଟର 40 ଟଙ୍କା ଦେଇକିନା ତାନୁ ଘିନି ପକାଲୁଁ। ତାପରେ ବାସନ୍ କୁସନ୍ ଦୁକାନ୍‌କେ ଗଲୁଁ। ବାସନ୍ କୁସନ୍ ଦୁକାନୁ କା ଗୁଟେ ଭଲ୍ ଚକୁଟେ ବାଛଲୁଁ, କେନ୍ ଲାଗି ଯେନ୍ ଆମର୍ ଘରର୍ ଚକୁଟା ହଜି ଯାଇଛେ। ତାପରେ ଆଲୁ ପିଆଜ୍ ବିକୁଥିବା ଗୁଟେ ଦୁକାନ୍ ବାଲା ପାଖ୍‌କେ ଗଲୁଁ ଆଉ 2 କେଜି ପିଆଜ୍ ଆଉ 3 କେଜି ଆଲୁ ଘିନି ପକାଲୁଁ। ଭଲ୍ ଭଲ୍ ଆଲୁ ଆଉ ପିଆଜ୍ ମାନେ ବସେଇଥିଲା। ବଜାର୍ କରି କରି ବଡ଼୍ ଝୁଲା ବି ଭରିଗଲା, ତା ସାଙ୍ଗେ ଛୋଟ୍ ସୂତା ଝୁଲା ବି ପୁରା ଭରିଗଲା। ଆଜି ରବିବାର୍ ଦିନେ ତ ନନଭେଜ୍ ଟିକେ ନି ହେଲେ ମଜା ଲାଗେନି, ତ ମାଛ୍ ଦୁକାନ୍ ଆଡ଼କେ ମାଛ୍ ଘିନବାର୍‌କେ ଗଲୁଁ। ଏନେ ଦେଖଲୁଁ ଯେନ୍ ଛୋଟ୍ ଛୋଟ୍ ମାଛ୍ ମାନେ ବିକୁଥିଲେ ମାଝି ମାନେ, ତ ଆଜିକା ଛୋଟ୍ ଛୋଟ୍ ମାଛ୍ ଘିନବାର୍ ଆମର୍ ଇଚ୍ଛା ନି ଥାଇ, ତ ଆମେ ମିଡିୟମ୍ ସାଇଜ୍‌ର ମାଛ୍ 1 କେଜି ଘିନଲୁଁ। ମୋର୍ ମା ନିଜର୍ ହାତେ ଭଲ୍ ଭଲ୍ ତାଜା ତାଜା ମାଛ୍ ମାନେ ବାଛଲେ ଆଉ ସେ ମାଛ୍ ବିକୁଥିବାର୍ ମହିଲାକେ ଦେଲେ। ଇ ମିଡିୟମ୍ ସାଇଜ୍‌ର ମାଛ୍ ତାୱାରେ ଫ୍ରାଏ କଲେ ବି ଭଲ୍ ଲାଗ୍‌ସି, ଆଉ ଗୁଟା ଗୁଟା ଝୋଲ୍ ଥି ପକାଲେ ଫେର୍ ଭଲ୍ ଲାଗ୍‌ସି। ତ ଇ ସବୁ ଜିନିଷ୍ ମାନେ ଆମେ ବଜାରୁ କା ଘିନଲୁଁ। ତ ଆଜିର ବ୍ଲଗ୍ ଭିଡିଓ କେନ୍ତେ ଲାଗଲା, ଲାଇକ୍, କମେଣ୍ଟ, ସେୟାର କରିକିନା ଜନାବେ।